Hello friend, welcome to my another vlog, Nalini YouTube channel. I hope ଆପଣମାନେ ଭଲରେ ଥିବେ। ଆଉ ମୁଇଁ ଅଛେଁ ଆଜି ଗୁଣ୍ଟୁରରେ, ଯେନ୍ଟାକି ଦେଖନ୍ ରାତିରେ ପହଞ୍ଚି ସାରିକିନା ଆମେ ସକାଲୁ ବାହାରିଛୁଁ ସାଙ୍ଗମାନଙ୍କର ସାଙ୍ଗେ ବୁଲି, ଯେନ୍ଟାକି ଆମେ ଯାଉଛୁଁ ଦର୍ଶନ ଲାଗି ଇସ୍କନ ଟେମ୍ପଲ୍। ଆଉ କାଣା ସବୁ ଅଛେ ଆଉ ହେନର୍ ମାହୋଲ କେନ୍ତା ଅଛେ, ଆପଣକେ ସବୁ ସେୟାର କରୁଛେଁ, ଭିଡ଼ିଓରେ କଣ୍ଟିନ୍ୟୁ ରହନ୍। जब सखियां साथ हो ना, तो ऑटो भी लंबरगिनी लगे। ସିଆଡ଼କେ ଟିକେ ନେବ ମତେ। କାହିଁ ଯାଉଛ ତମେ? ଆମେ ଦେଖନ୍ ମନ୍ଦିର୍ ପାଖେ ଅଲରେଡ଼ି ପହଞ୍ଚି ସାରିଛୁଁ, ଆଉ ଇନର୍ ନଜାରା ଦେଖନ୍ କେତେ ବଢ଼ିଆ ଲାଗୁଛେ ଦେଖବାର୍ ଲାଗି ଇନର୍ ମନ୍ଦିରଟା। ଆଉ ଇନେ ଭିଡ଼୍ ଭାଡ଼୍ ଏତେ ଅଛନ୍, ଆପଣ ଦେଖନ୍ ଆଉ ଅନୁମାନ କରନ୍। ଦେନ୍ ଆମେ ଯିମା ଦର୍ଶନ ଲାଗି। ଦେଖନ୍ କେତେ ଭିଡ଼୍ ଅଛନ୍, କେତେ ନମ୍ବର୍ ଲାଗିଛନ୍, ସେଇଟା ଦେଖନ୍ ଜଣା ପଡୁଛେ। ଆମେ ବି ଏବେ ଯିମା ମନ୍ଦିର୍କେ ଦର୍ଶନ ଲାଗି। ଆମେ ଇନ ୱେଟ୍ କରିଛୁଁ, ଯେନ୍ଟାକି ଆଉ ଗୋଟେ ଗ୍ରୁପ୍ ଅଛନ୍ ତା, ସେମାନକେ ସାଙ୍ଗେ ଆସ୍ଲେ ହିଁ ଦର୍ଶନ କରି ଯିମା ବୋଲି। ଆଉ ଦେଖନ୍ ଇନର୍ ଭିଡ଼୍ ଯେନ୍ ହିସାବରେ ଅଛେ ଯେ, ଦେନ୍ ଆମେ ଏଣ୍ଟ୍ରି କରିଥିନୁ ଚପଲ୍ ଷ୍ଟାଣ୍ଡରେ ଚପଲ୍ ରଖିକିନା ମନ୍ଦିର୍କେ। ଦେଖନ୍ ଇନର୍ ଭିଡ଼୍ଟା ଯେନ୍ ହିସାବରେ ଅଛେ, ଚାରିଆଡ଼େ ପୁରା ଏତେ ଭିଡ଼୍। ଆଉ ଇନ ଏଇଟା ଦେଖନ୍ କଲଚରାଲ୍ ପ୍ରୋଗ୍ରାମଟେ ଚାଲୁଛେ, କେତେ ବଢ଼ିଆ ଲାଗୁଛେ, ଆପଣକେ ଦେଖାବି। ଇ ଡାନ୍ସର ନାଁ କେନା ଯେ ନେଇ ଜାନି। ଆପଣ ଯଦି କିଏ ମୋର୍ ଭିଉଅର୍ ଅଛନ୍ ଆନ୍ଧ୍ରାରୁ ବେଲେ କେଁ ଡାନ୍ସ କହେସନ୍, ପ୍ଲିଜ୍ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଦେଖନ୍, ଆମେ ଡାନ୍ସ ପ୍ରୋଗ୍ରାମ ଟିକେ ଦେଖଲା ପରେ ଟିକା ଟୁକି ଲଗେଇ ହେଇକିନା ଏଇଟା ଆମେ ମନ୍ଦିର ଭଗବାନର ଦର୍ଶନ ଲାଗି ଆମେ ଲାଇନ୍ ଲାଗିଛୁଁ। ଆଉ ଆପଣ ଦେଖନ୍ କେନ୍ ହିସାବରେ ଭିଡ଼୍ ଅଛେ ଆଉ ଖରା ବି ହଉଛେ, ନି କହନ୍ ନା। ଦେଖନ୍, ଆପଣ ଅନୁମାନ କରିପାରୁଥିବେ କେନ୍ ହିସାବରେ ଭିଡ଼୍ ଅଛେ ଯେ। ମୁଇଁ ଇନ ଭିଡ଼ିଓ ଏଲାଉ ଏ କି ନି ସେ ହେନ୍ତା ଭାବିକିନା ଡରି ଡରି କରି ଭିଡ଼ିଓ ଟିକେ ଟିକେ କରୁଥିଲି କ୍ଲିପ୍ ମାନେ। ତ ଆପଣକେ ସେୟାର କରୁଛେଁ। ଦେଖନ୍ ଇନର୍ ମାହୋଲଟା, ପ୍ରୋଗ୍ରାମଟା ସରି ସାରିଛେ। ଆଉ ଆମେ ଯେନ୍ଟାକି ଅଟକି ଅଟକି ଭଗବାନଙ୍କର ଦର୍ଶନ ଲାଗି ଆଗେ ବଢ଼ୁଛୁଁ। ଖରା ବି ଏନ୍ତା ହଉଛେ, ନି କହନ୍। ଦେଖନ୍, ଆମେ ଗେଟ୍ ପାଖକେ ପହଞ୍ଚି ସାରିଛୁଁ। ସବକେ ତ ଏକା ସାଙ୍ଗେ ଭିତରକେ ପଶେଇ ନି ହୁଏ, ହେଥିର୍ ଲାଗି ଏକା ରଖି ରଖି କରି ଯେନ୍ଟାକି ଭିତରକେ ପଶଉଛନ୍, ଅଧା ବାହାରିଲେ ଅଧାକେ। ଆଉ ଦେଖନ୍, ଆମେ ଅଲରେଡ଼ି ଭିତରକେ ପହଞ୍ଚି ସାରିଛୁଁ, ମନ୍ଦିର ଭିତରକେ। ଆଉ ଏତେ ଭିଡ଼୍ ଦେଖନ୍, ଆଉ ଇନ ଫ୍ରିରେ ମୁଇଁ ଯେନ୍ଟାକି ଭିଡ଼ିଓ କରୁଛେଁ, କାଏଁ କି ଇନେ ସବୁ ଭିଡ଼ିଓ କରୁଥିଲେ ତ ଦେଖିକରି ହିଁ ଭିଡ଼ିଓ ବନଉଛେଁ ମୁଇଁ। ଆଉ ଇନର୍ ଗହଲିଟା ଦେଖନ୍, କେତେ ବଢ଼ିଆ ଲାଗୁଛେ, ପୁରା ସବୁଆଡ଼େ ଭଜନ କୀର୍ତ୍ତନ ଆଉ ସବୁ କାମରେ ବିଜି ଅଛନ୍। ଫାର୍ଷ୍ଟ ଏଣ୍ଟ୍ରି ତ ଆମେ ବାଲାଜୀ ଭଗବାନକେ ଦର୍ଶନ କରିଥିନୁ, ଯେନ୍ଟାକି ଲେଫ୍ଟ ସାଇଡ଼୍ରେ ଥିଲେ। ଦେନ୍ ଆମେ ଯିମା ରାଧା କୃଷ୍ଣ ଆଉ ଯେନ୍ଟାକି ଜଗନ୍ନାଥ ଭଗବାନ ଅଛନ୍, ସେମାନକେ ଦର୍ଶନ କଲା ପରେ ଆମେ ଟିକେ ଟାଇମ୍ ସ୍ପେଣ୍ଡ କରିଥିନୁ। ଆପଣକେ ତ ଭିତରର୍ ମାହୋଲଟା ଦେଖାଲି, ଭଗବାନ ଦର୍ଶନ କରି ବି ସାରନୁ। ଆଉ ଏଇଟା ଆମେ ଭୋଗ ଲାଗି ଆସିଛୁଁ, ଯେନ୍ଟା କି ଆମର ହାତକେ ଭୋଗ ଆସି ସାରିଛି। ଆମେ ଇନ ଭୋଗ ଖାଇ ସାରଲା ପରେ ଆର୍ କେନ୍ ଜାଗା ଅଛେ ସାଇଡ୍ରେ ଯିମା ବୁଲବା ଲାଗି। ଦେଖନ୍, ସବକେ ଭୋଗ ଦିଆ ହଉଛେ। ଆଉ ଏଇଟା ମନ୍ଦିରର ଯେନ୍ଟା କି ଲେଫ୍ଟ ସାଇଡ୍ରେ ଆରୋ ବି ମନ୍ଦିର ମାନେ ଯେନ୍ଟା କି ବନଉଛେ ଛୋଟ ଛୋଟଟା, ତ ସିଆଡ଼େ ଆମେ ଏଇଟା ଅଛୁ, ବସିଥିନୁ, କେତେ ଟାଇମ୍ ସ୍ପେଣ୍ଡ କରିଥିନୁ। ଆଉ ଏଇଟା ଆମର ଟୁକୁ ସାର୍ ଯେନ୍ଟା କି ପ୍ରସାଦ ଆନିକିନା ଦଉଛନ୍। ଦେଖନ୍, ଆମର ମନ୍ଦିର ଆସିଥିନୁ, ଯେନ୍ଟା କି ଦର୍ଶନ କରିକିନା ଏବେ ରିଟର୍ନ କରୁଛୁ ନା। ଆଉ ଏଇଟା ହେଲା ସାଇଡ୍ର ଗେଟ୍। कोई भी चप्पल पहने बारे, चप्पल ना पहने बारे। ଇ ଭିଡିଓଟା ମୁଇଁ ଇନେ ଏକା ଏଣ୍ଡ କରୁଛେଁ। ଆପଣ ଯଦି କିଏ ମୋର୍ ଚ୍ୟାନେଲ୍ରେ ନୂଆ ଆସିଛନ୍, ଆପଣକେ ଭଲ୍ ଲାଗିଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଯଦି କିଛି କାମରେ ଗୁଣ୍ଟୁର ଆସିଛନ୍ ବୋଇଲେ ବି ଇସ୍କନ ଟେମ୍ପଲ୍ ଥରେ ଭିଜିଟ୍ ଜରୁର କରବେ। Thank you, bye bye, take care.